ହ୍ୟାଲୋ ମୋର ୟୁଟ୍ୟୁବ୍ ଫ୍ୟାମିଲି, ଜୁହାର। ଆଶା କରୁଛେ ଆପଣମାନେ ଭଲସେ ଥିବେ। ସ୍ୱାଗତ କରୁଛେ ମୋର ଆଉ ଗୁଟେ ଭିଡିଓକେ। ଆମେ ଏଇଟା ଭାଇ ବହେନ୍ ବାହାରି ପଡ଼ିଛୁଁ ଭବାନୀପାଟଣା ଯିବାର୍ ଲାଗି, ବୁଲବାର୍ ଲାଗି ହିଁ ବାହାରିଛୁଁ। ବୋଇଲେ ଏଟା ନେଇକେ ସକାଲର୍ କମ୍ ସେ କମ୍ 11ଟା ହେଇଛେ, ଆଉ ଆମେ ବାହାରି ପଡ଼ିଛୁଁ। ଗୁଟେ ବାଇକ୍‌ରେ ମୋର୍ ଭାଇ ବହେନ୍ ସଭେ ବସିଛନ୍, ଆଉ ସ୍କୁଟିରେ ଆମେ ଏଇଟା ତିନ୍ ଜଣ ବସିଛୁଁ। ଜାଗା ଟିକେ ନେଇ ହୁଏ, ବଟ୍ ନେଇକେ ଆମେ ମିଶିକିନା ନାଇକେ ଆଡ଼ଜଷ୍ଟ କରିକିନା ହିଁ ଯାଏସୁଁ। ସେମାନେ ତେଲ୍ ଭରି ଯାଏସନ୍ ବୋଇଲେ ଗୁଟେ ଜାଗାରେ ଆମେ ଫେର୍ ଠିଆ ହେଇଯାଏସୁଁ ଏଇଟା। ତାପରେ ଭାଗି ଯାଏସୁଁ ଏଇଟା ନେଇକେ ଭବାନୀପାଟଣା ସ୍ପିଡ଼ରେ, ଯେତେ ସ୍ପିଡ଼ ଯିବା କଥା ସେତେ ସ୍ପିଡ଼ ପଲେଇସୁଁ। ଏଥିଲାଗି ଟାଉନ୍ ଭିତରେ ନେଇ ଯାଇ, କାଏଁ ଯେ ବୋଇଲେ ବସିଥିସୁଁ ଗୁଟେ ନ, ମାନେ ଦୁଇ ଲୋକ୍, ତିନ୍ ଲୋକ୍, ଚାର୍ ଲୋକ୍ ହେଇକରି ଏନ୍ତା ବସିଥିସୁଁ ବୋଇଲେ ସର୍ଟକଟ୍ ରାସ୍ତା ହେଇକରି ପଲେଇ ଯାଏସୁଁ ଆର୍ ଫାଇନାଲି ପହଞ୍ଚି ଯାଏସୁଁ ଆମେ ଭାଗୀରଥି ପାର୍କକେ। ମୋର୍ ହଜବେଣ୍ଡ ଯାଇକିନା ଏଟା ଟିକେଟ୍ କରି ପକାସନ୍, କାଏଁ ଯେ ଏଣ୍ଟ୍ରି କରି ସାରଲା ପରେ ସେନ ଟିକେଟ୍ ବି ଲାଗ୍ସି, ତ ଟିକେଟ୍ କରିକିନା ଫେର୍ ଭିତରକେ ପଲେଇ ଯାଏସୁଁ। ମୋର୍ ଭାଇ ବହେନ୍ ମାନେ ସବୁ ଏଣ୍ଟ୍ରି କରସନ୍, ମୁଇଁ ହଜବେଣ୍ଡକେ ୱେଟ୍ କରିଥିସି, ତାଙ୍କେ ଟିକେଟ୍ ଘନବାରେ ବ୍ୟସ୍ତ ଥିସନ୍। ତାରପରେ ମୁଇଁ ମୋର୍ ହଜବେଣ୍ଡକେ ୱେଟ୍ କରସି କି ବାବୁକେ ଧରିକିନା ଚାଲ ଭିତରକେ ବୁଲିକରି। ଆମେ ଗୁଟେ ବର୍ଷ ବୁଲି ଆସିଥିସୁଁ, ଫିର୍ ବି ଇଟା ନେକ୍ସଟ ଆସିଛୁଁ। ଗୁଟେ ଜାଗା ବୁଲିଥିଲେ ଭଲ୍ ନାଇଁ ଲାଗେ, ଫିର୍ ବି ଛୁଆମାନକେ ଆନିଛୁଁ, କାଏଁ ଯେ ଇନେ ପ୍ରାୟ ଜିନିଷ ମାନେ ଅଛେ ଛୁଆ ଖେଲବାର୍ ଲାଗି, ତ ହେଥିର୍ ଲାଗି ନେଇ ଆସି ବୋଇଲେ ମୋର୍ ହଜବେଣ୍ଡ ସାଙ୍ଗେ ଏଟା ଭିତରକେ ପଲେଇ ଯାଏସୁଁ। ଛୁଆମାନେ ଖେଲବେ, ଟିକେ ମଜା ଲାଗ୍ବା, ସେମାନେ ଟାଇମ୍ ସ୍ପେଣ୍ଡ କରବେ ବୋଲିକରି ହିଁ ବାବୁ ନେଇକି ଆସିଛୁଁ। ଆଉ ଫେର୍ ଅନ୍ୟ କେନ୍ ଜାଗାକେ ଯିମୁ ବୋଇଲେ ସେଟା ଗୁଟେ ଭଲ୍ ନାଇଁ ଲାଗେ ବୋଲିକରି। ତାପରେ ଛୁଆମାନେ ଆସନ୍ ବୋଇଲେ ଇନେ ରେଗି ଝୁଲା ଝୁଲସନ୍। ମୋର୍ ଭାଇ କ୍ୟାମେରାମ୍ୟାନ୍ ଇନ ବନି ଯାଇଛେ, ସେମାନଙ୍କର ଭିଡିଓ କ୍ୟାମେରା ସବୁ କରିଦଉଛେ। ଦେନ୍ ତାପରେ ନେଇକେ ନିନି ଆଉ ବାବୁ ଇନେ ଟିକେ ଖେଲସନ୍, ସୁନ୍ଦରା ହେଇକିନା ଖେଲୁଛନ୍ ଦୁଇ ଭାଇ ବହେନ୍ ଦେଖୁନ୍। ତାରପରେ ମତେ ବି ମନ୍ ଲାଗ୍ସି ବୋଇଲେ ମୁଇଁ ବାବୁର୍ ସାଙ୍ଗେ ଝୁଲା ଟିକେ ଝୁଲି ଦେସି। ଆଉ ଫେର୍ ମଝିକେ ନେଇକେ ପଲେଇ ଆଏସୁଁ। ଏଇ ଜାଗାଟା ମତେ ବହୁତେ ଭଲ୍ ଲାଗ୍ସି, କାହିଁକିନା ପାଣି ପଡୁଥିସି ତ ଏଇ ଜାଗା ମତେ ଭଲ୍ ଲାଗ୍ସି। ଆଉ ଇ ବର୍ଷ ବହୁତେ ଚେଞ୍ଜେସ୍ ହେଇଯାଇଛେ, ଫୁଲ୍ ଗଛ୍ ମାନେ ବି ଲଗେଇଛନ୍, ପାଣି ବି ଜହ ପଡୁଛେ। ସେ ବର୍ଷ ତ ପାଣି ବନ୍ଦ କରିଦେଇଥିଲେ, ଏ ବର୍ଷ ପାଣି ଚାଲୁଛେ ବୋଇଲେ ମତେ ଭଲ୍ ଲାଗୁଛେ। ତାରପରେ ମୁଇଁ ମୋର୍ ହଜବେଣ୍ଡକେ କହେସି, ବାବୁ ପାନି ପଡୁଛେ, ବାବୁ ଟିକେ ଦେଖବା ବୋଇଲେ ଖୁସି ଲାଗ୍ବା, ତମେ ସେ ପାଖକେ ଟିକେ ନେଇକିନା ଯାଅ। କେତେ କେତେ ସୁନ୍ଦର ପୁରା ଲାଗୁଛେ। ଆର୍ ଆକ୍ଚୁଆଲି ଏଇଟା ପୁରା କମ୍ ସେ କମ୍ 1, 1.5 ବଜାର ଭିଡିଓ ଏ, ଖରା ବହୁତେ। ମତେ ଭାଗୀରଥି ପାର୍କର ଏଇ ଜିନିଷଟେ ବହୁତ ଭଲ୍ ଲାଗ୍ସି, ଯେନ୍ ବୋଟଲ୍ ମାନେ ଆମେ ଫିକି ଦେସୁଁ, ବେକାର ୟୁଜ୍ ନାଇଁ କରୁଁ, ବାକି ସେ ଜିନିଷ ମାନେ ୟୁଜ୍ କରିଛନ୍। ଆଉ ଏଇଟା ନେଇକେ ମୋର୍ ବହେନ୍ ମାନେ ହଜବେଣ୍ଡ ଏପଟୁ ଆସୁଛନ୍, ମୁଇଁ ଯେନ୍ନ ଭିଡିଓ ବନଉଥିନି, ଆଉ ମୋର୍ ତିନିଟା ଭାଇ ବହେନ୍ ଏନେ ପ୍ଲାନିଂ କରୁଛନ୍ କେନ୍ ନେକେ ଆର୍ ଯିମୁ ବୋଲି। ଇ ଭିଡିଓଟା ଏଇଥିଲାଗି ମୁଇଁ ବନେଇଛେ ବୋଇଲେ ଆମେ ଯେନ୍ ବେକାର ଜିନିଷ୍ ମାନେ ଫିକି ଦେସୁଁ, ବାକି ଏନେ କେତେ ସୁନ୍ଦର ହେଇକିନା ୟୁଜ୍ କରିଛନ୍ ବୋଟଲ୍ ମାନକେ ରଙ୍ଗ ଦେଇକରି, ହେଥିଲାଗି ମତେ ଭଲ୍ ଲାଗୁଛେ। ମୋର୍ ବହେନ୍ ମାନେ ହସନ୍ ତୁଇ ନାଇଁ କରିପାରୁ ବୋଲିକରି, ମୁଇଁ କିନ୍ତୁ ଚାହୁଁଛେ କି ମୁଇଁ ଏନ୍ତା ଗୁଟେ ଜିନିଷ୍ଟେ କର୍ମି ଯେନ୍ଟା ନାଇଁ ଫିକେ, ଆଉ ମାନେ ଘରେ ୟୁଜ୍ ହେବା ବୋଲିକରି ବୋଟଲ୍ ମାନେ ନାଇଁ ଫିକେ, ରଙ୍ଗ ଲଗେଇକିନା ଗୁଟେ ବଗିଚା ବନାମି ବୋଲିକରି ମୁଇଁ ଏମାନକେ କହେସି ବୋଇଲେ ମୋର୍ ମଜା ଉଡ଼ାସନ୍। ତାପରେ ଗୁଟେ ରେଷ୍ଟ ଜାଗାକେ ଯାଏସୁଁ, ବସୁଁ ବୋଇଲେ ଏଇଟା ଖାଇବାଟା ଚାଲିଛେ ଦେଖୁଛନ୍। ମୁଇଁ ବାହାରୁ କିଛି ଆଣିଥିସି, ଆରିସା ପିଠା ଆଣିଥିସି, କାଏଁ ଯେ ଭୋକ୍ ଭୁକା କଲେ ଖାଇବେ ବୋଲିକରି। ଲଞ୍ଚ କରୁ କରୁ ଟାଇମ୍ ଲାଗ୍ବା, କାହିଁନା ଭାଗୀରଥି ପାର୍କରୁ ଟାଉନ୍‌କେ ଯାଉ ଯାଉ ଟାଇମ୍ ଲାଗ୍ବା, ହେଥିଲାଗି ବୋଲି ମୁଇଁ ସବକେ ଗୁଟେ ଗୁଟେ ଆରିସା ପିଠା ଦେଇଛେ। ଘରେ ବନାଲାଟା ନାଇଁ, କିନ୍ତୁ ଏଇଟା ମୁଇଁ ଦୁକାନରୁ ଦେଖୁଛନ୍ ନା, ପ୍ୟାକେଟ୍ ବାଲା ହିଁ ମୁଇଁ ଏମାନକେ ଗୁଟେ ଗୁଟେ ଦେସି, ବାକି ମସ୍ତ ଟେଷ୍ଟ ଲାଗ୍ସି। ତାପରେ ଆମେ ଏନେ ଖାଇ ଖାଇ କରି ପ୍ଲାନିଂ କରସୁଁ ଯେ କେନ୍ ଜାଗାକେ ଯିମୁ, ଇଟା ତ ବୁଲିଥିଲୁ ନା, ଭଲ୍ ନାଇଁ ଲାଗୁଛେ, ଆର୍ କେନ୍ ନୂଆ ଜାଗାକେ ଯିମୁ ବୋଲିକରି କଥାବାର୍ତ୍ତା ହେସୁଁ। ତାପରେ ମୁଇଁ କହେସି କି ଆଗେ ଖାଇଦଉଁ, ତାପରେ ଖାଇଲା ପରେ ନିହାତି ବୁଦ୍ଧି ଜୁଟବା ବୋଇଲେ ଯିମୁ ବୋଲିକରି। ତାପରେ ନେଇକି ଆମେ ବାହାରି ପଡ଼ସୁଁ। ଏଇଟା ଭାଗୀରଥିର ବାହାରର ଭିଡିଓ, ଯେନ୍ଟା କି ବାହାରିକିନା ପଲାସୁଁ। ଆଉ ଗୁଟେ ଜାଗାକେ ଯାଏସୁଁ, ଚାଲ ଖାଇମୁ ବୋଲିକରି ହୋଟେଲକେ ଫେର୍ ପଲେଇ ଆଏସୁଁ, ଖାଇ ପିଇ କରି ଫେର୍ ଯିମୁ, ତାକି ଯେତେ ବି ଟାଇମ୍ ହଉ ନେଇକି ଆଡ଼ଜଷ୍ଟ କରିପାରମୁ ବୋଲିକରି, କାହିଁକିନା ଛୁଆମାନେ ବି ଭୁକେ ହେଇଯାଉଥିସନ୍, ତ ହେଥିଲାଗି ସେମାନକେ ଖାଇବାର୍ ଲାଗି ଆମେ ଫେର୍ ପଲେଇ ଆଏସୁଁ। ଖାଇ ଖୁଆ ସାରଲେ ଯେନ୍ତା ବୁଦ୍ଧିଟେ ଜୁଟସି ନେଇକେ ପୁରା ସ୍ପିଡିରେ, ଆପଣମାନେ ଦେଖିପାରୁଥିବେ, ପୁରା ସ୍ପିଡରେ ପଲେଇ ଯାଏସୁନ ଏଟା। ଆମେ ଆକ୍ଚୁଆଲି ଇଟା ଯାଉଛୁ ରାବଣ ଦୌରକେ ବୁଲବାର୍ ଲାଗି। କହେସନ୍ କି ଯେ ରାବଣ ଦୌର ପାଖେ ହେବା ବୋଲିକରି, ମୁଇଁ କହେସି ଚାଲ ଭାଇ, ପାଖେ ହଉଛେ ବୋଲେ ଟିକେ ବୁଲି କରି ଆସ୍ମା ବୋଲିକରି। ତାପରେ ନେଇକି ଆମେ ପାଖାପାଖି ଇଟା ପହଞ୍ଚି ଯାଏସୁଁ। ଦେଖୁନ୍, ଫାର୍ଷ୍ଟ ଇଟା ଗୁଟେ ଡ୍ୟାମ୍ ଅଛେ ବୋଲିକରି, ଏନେ ବ୍ରିଜଟେ ଅଛେ ବୋଲିକରି କହେସନ୍। ତାପରେ ଏନେ କେତେ ଲୋକମାନେ ବି ଆସି ସାରିଥିସନ୍, ଆମର୍ ଆଗରୁ ବି ବହୁତେ ଭିଡ଼ ଥିସି। ମୁଇଁ ଭାବୁଥିସି କି ଯେ ନାଇଁ, ଆମେ ଲେଟ୍ ହେଇଗଲୁନୁ, 2 ବଜାର ପରେ ଯାଉଛୁଁ, ଭାଲ୍ ସନ୍ଧ୍ୟା ହେଇଯିବା ବୋଲିକରି, କିନ୍ତୁ ନାଇଁ, ବହୁତେ ଲୋକ୍ ଆସିକରି ଇନେ ଅଲରେଡ଼ି ରହିଥିସନ୍। ତାପରେ ଆମେ ଭିତରକେ ଯିବା ଆଗରୁ ଦେଖୁନ୍, ଛୁଆମାନକେ ବି ଥଣ୍ଡା ସର୍ଦି ହେଇଛେ। ଇନେକେ ଯେନ୍ତା ପଶୁନ ନେଟୱାର୍କ କଟି ଯାଏସି, ମୋର୍ ତ ବୁଦ୍ଧି ହିଁ ବନା ହେଇଯାଏସି, ମୁଇଁ କେନ୍ତା କର୍ମି, ରିଲ୍ସଟେ ବି ନାଇଁ ବନେଇ ପାରେ ବୋଲି। ତାରପରେ ନେଇକି ଯେନ୍ନ ମାନେ ଝରନା ପଡୁଛେ, ସେ ନେଇକି ଆମେ ପଲେଇ ଯାଏସୁଁ। ବାବୁ ବି ସର୍ଦା ହେଇଯାଏସି ଆର୍ ଧୀରେ ଧୀରେ କିନା ଉତରିକିନା ସେ ବି ତଲକି ଯାଏସି। କିଛି ସମୟ ଗଲା ପରେ ଆମେ ବି ପାନିକେ ଇଟା ଯାଉଛୁଁ, ଯେନ୍ଟାକି ଭିତରକେ ଗଲା ପରେ ଫଟୋ ଫଟୋ ଉଠେଇମୁ ବୋଲିକରି। ହେନ୍ତା ବି ସବେ ଲୋକ୍ ଯାଉଥିଲେ ବୋଲେ ଆମେ ବି ଯାଏ। ମୁଇଁ ତ ଭିତରକେ ଯିବା ଲାଗି ବାଟ୍ ବି ନାଇଁ ପାଉଥାଏଁ, କାଏଁ ଯେ ବୋଲେ ଶିଉଳି ଲାଗିଛେ, କେତେବେଲେ ସରଲି ସୁରଲା ପଡ଼ମି ବୋଲିକରି। ଫେର୍ ପଥର ପଥର ନ ଟିକେ ଟିକେ ଜାଗାରେ ଫେର୍ ଭିତରକେ ପଲାସି, କାହିଁନା ପାଣି ଏତେ ଥଣ୍ଡା ଯେ ନାଇଁ କହନ, ବରଫ ବି ଫେଲ୍ ମାରିଯିବା। ଧୀରେ ଧୀରେ ମୋର୍ ପଛାଡ଼େ ମୋର୍ ବହେନ୍ ଆର୍ ମୋର୍ ଭାଇମାନେ ବି ପଲେଇ ଆଏସନ୍ ମୋର୍ ପଛେ ପଛେ। ମୋର୍ ହଜବେଣ୍ଡ ମନା କରିଦେସନ୍ କି ମୁଇଁ ପାନିକେ ନାଇଁ ଯାଏ, ସୁ ନାଇଁ ଖୁଲେନ ବୋଲିକରି, କିନ୍ତୁ ମୁଇଁ ଯେତେବେଲେ ଯାଏସି, ଆମେ ସବେ ଯାଏସୁଁ ବୋଲେ ମୋର୍ ହଜବେଣ୍ଡକେ ବି ମନ୍ ଲାଗ୍ସି କି ମୁଇଁ ବି ଯିମି ବୋଲିକରି, ଆର୍ ତାଙ୍କେ ଆଏସନ୍। ପାଣି ଏତେ ଥଣ୍ଡା ଥିସି ଯେ ତାଙ୍କର୍ ପ୍ୟାଣ୍ଟ ବି ଭିଜୁଥିସି ବୋଲେ ମୁଇଁ କହେସି, ପାନି ଥଣ୍ଡା ଅଛି, ପ୍ୟାଣ୍ଟ ଯଦି ଭିଜି ଯିବା ବୋଲେ ଥଣ୍ଡା ଜଲ୍ଦି କିନା ଧରିଦେବା ବୋଲିକରି। ଫେର୍ ଆମେ ଫଟୋ ଫଟୋ ଉଠେଇସୁଁ ସେନ। ଫେର୍ ଘାଏ ନେଇକେ ଆମେ ଉପରକେ ଯିବାର୍ ଲାଗି ଟ୍ରାଏ କରସୁଁ, ଯେନ୍ଟା କି ପୁରା ଘାଟି ଅଛେ ଉପରକେ, ଆଉ ସେନ ବି ପାଣି ପଡୁଛେ ଝରନାରୁ। ତ ସେନକେ ଯିବାର୍ ଲାଗି ଆମେ ଟ୍ରାଏ କରସୁଁ, ବାକି ସେ ଜାଗାଟା ବହୁତଟେ ଉପରେ ଅଛେ। ଫେର୍ ଆମେ ବାଇକ୍ରେ ନେଇ ଯାଇପାରୁଁ, କାଏଁ ଜହ ଲୋକ୍ ଅଛୁଁ, ହେଥିଲାଗି ଚାଲି ଚାଲି ଫେର୍ ଆମେ ହେଟା ଉପରକେ ଯାଏସୁଁ। ହେଲେ ଯାଇ ନେଇ ପାରୁଁ, ହେଥିଲାଗି ଫେର୍ ଘାଏ ଆମକୁ ରିଟର୍ନ କରବାକେ ପଡ଼୍ସି। ବୁଲି ବୁଲା ସାରଲା ପରେ ତାପରେ ଆମେ ବାହାରି ପଡ଼ସୁଁ ରାବଣ ଦୋରରୁ ଘରକେ ଯିବା ଲାଗି। ଘରକେ ଏଇଟା ବାହାରିଛୁଁ ଯେହେତୁ 4 ବାଜଲାନ, ଲେଟ୍ ହେଇଯିବା, ଛୁଆମାନେ ଫେର୍ ଅଛନ୍, ଥଣ୍ଡା ହଉଛେ, ଆପଣମାନେ ଜାନିଛନ୍। ଇ ଜାଗାକେ ମାନେ ପହଞ୍ଚିଲା ପରେ ତ ନେଟୱାର୍କ ନାଇଁ, ଆର୍ ଏକ ତ ଥଣ୍ଡା ବହୁତ ଲାଗୁଥାଏ। ସ୍ପିଡ଼ରେ ପୁରା ଘରକୁ ପହଞ୍ଚି ଯାଏସୁଁ, ଆର୍ ଘରକେ ପହଞ୍ଚିଲା ପରେ ହଜବେଣ୍ଡ ମତେ ଚାବି ଦେସନ୍, କବାଟ ଖୁଲ, ଛୁଆମାନକେ ଥଣ୍ଡା ହେଲାନ, କାଫି ଟାଇମ୍ ବି ହେଇଗଲାନ ବୋଲି। ଆଜିର ଭିଡ଼ିଓ ଏତିକି ରହୁଛେ, ବାଏ ବାଏ। ଆପଣମାନେ କେନ୍ କେନ୍ ଜାଗାରୁ ଦେଖସନ୍, ପ୍ଲିଜ୍ କମେଣ୍ଟରେ ବତାବେ, ଲାଇକ୍ ଦେବା ତ ନାଇଁ ବି ଭୁଲବେ। ରହୁଛେଁ, ପୁଣି ଦେଖା ହେମା ଗୋଟେ ନେକ୍ସଟ ଭିଡ଼ିଓରେ। ବାଏ ବାଏ।